ଯାହା ବି ହଉ ଆଜ୍ଞା, ପୁରା ବତରେ ବତରେ ମୋଦି ସରକାର ପଇସା ମାନେ ପଠଉଛନ୍ 2000 ଟଙ୍କା ଲେଖା। ଆର୍ ଇ ଯେନ୍ 22 ନମ୍ବର ଇନଷ୍ଟଲମେଣ୍ଟ ଆମର୍ ଚାଷୀ ଭାଇ ମାନଙ୍କର ଆକାଉଣ୍ଟକେ ପଇସାଟା ଆସି ସାରଲାନ। ଆପଣକେ ମୁଇଁ ସକାଲେ ଭିଡ଼ିଓ ବନେଇଥିଲି ଆଜ୍ଞା, କହିଥିଲି ଯେ ଆଜ୍ଞା, ଗାଏ ଢୁକା ଲାଠେକ୍ ବେଲ୍ ଥିବା ଆର୍ ମୋଦି ସରକାର ଆପଣ ମାନଙ୍କର ଆକାଉଣ୍ଟକେ ଝପାବେ ପଇସା ବୋଲିକରି। କାଁ ଯେ ଦେଖୁନ୍, 5 ବଜାକେ ମୋଦି ସରକାର ପଠାଲେ, ଆର୍ ଯେତେବେଲେ 5 ବଜାକେ ପଠାଲେ ଆଜ୍ଞା, ଆପଣ ମାନଙ୍କର ଆକାଉଣ୍ଟକେ ଆସବାଟା 6:30 ବଜେ ଆସି ଯିବାଟା ଆରମ୍ଭ ହେଇଗଲା ଆଜ୍ଞା। ମାନେ ପ୍ରତ୍ୟେକ ଯେନ୍ ଚାଷୀ ଭାଇ ମାନେ ଅଛନ୍, ସମସ୍ତଙ୍କର ଯେନ୍ଟା କି ଏବେ ଗୁଟେ ଗୁଟେ କରି ସେ ଯେନ୍ତା ମହୁଲ ଗଛେ ଆଜ୍ଞା ମହୁଲ ଥିପସି, ଥପ୍ ଥପ୍ ଥିପସି, ସେ ଭଲିଆ ଏବେ ସରକାର ପଠାଲା ପଇସା ମାନେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁ ପଇସା ଆସୁଛେ ଆଜ୍ଞା। ତ ଏ ବତରେ ବି ପଇସା ପଠେଇଛନ୍। କାଁ ଯେ ଦେଖୁନ୍, ଆଜିକାଲି ତ ବର୍ନି ଯିବା ମହାନ ମୁସ୍କିଲ, ତ ସେ ବତର ବି କାମ ଦେବା। ତାର୍ ସଙ୍ଗେ ସଙ୍ଗେ ଆଜ୍ଞା ଯେତେଟା ଆମର୍ ଗାଁ ଗହଲି ଲୋକମାନେ ଅଛନ୍, ଭାଟି ଶାଲ, ଧର୍ନି ଶାଲ ମାନେ ଯାଏସନ୍, ତାଙ୍କର୍ ଲାଗି ବି ବଢ଼ିଆ କାମ ଦେବା। ଆଉ ଯେନ୍ ଚାଷୀମାନେ ଡାଲୁଆ ଚାଷ୍ କରିଛନ୍, ତାଙ୍କର୍ ଲାଗି ବି ବଢ଼ିଆ ବତରେ ବତରେ ପଇସା ପଡ଼ିଛେ। ଆର୍ ଇ ପଇସାକେ ଉଠେଇ କରି ଆପଣମାନେ ବିଭିନ୍ନ ପ୍ରକାର କାମ କରିବେ। ଏବେ ଆସନ୍ ଦେଖମା କେନ୍ କେନ୍ ଚାଷୀମାନେ ପଇସା ପେଇଛନ୍। ଆର୍ ପଇସା ଯଦି ଆପଣ ନେଇ ମିଲବା ବୋଇଲେ ଆପଣ କେନ୍ତା କରି ଚେକ୍ କରବେ, ସବୁ କିଛି ମୁଇଁ ଆପଣ ଗୁଟେ ଗୁଟେ ବତାବି। ଆଉ ସେଥିଲାଗି ପହଲା କରି ଦେଖୁଥିବେ ବୋଇଲେ ପ୍ରଭୁ ନିହାତି ଭାବରେ ଟିକେ ଲାଇକ୍ ଗୁଟେ ମାରବେ ହୋ, ହାଟାର ମୁଇଁ କହିବି ତାଲକେ ଆଜ୍ଞା। ଏବେ ଜଣେ ଆଜ୍ଞା ମତେ ପଠେଇଛନ୍, ତାଙ୍କର ୟୁନିୟନ ବ୍ୟାଙ୍କରେ ଯେନ୍ଟା କି 2000 ଟଙ୍କା ତାଙ୍କର ପଇସାଟା ଆସିଯାଇଛେ। ଆଉ ସେ ଆଜ୍ଞାକେ ବି ବହୁତ ବହୁତ ଧନ୍ୟବାଦ, ଏଠି ଯେନ୍ଟା କି ଆମର ପଠେଇଛନ୍, ଆଉ ଆପଣଙ୍କର ଲାଗି ସମସ୍ତେ ଜାଣିପାରୁଛନ୍। ତାର୍ ସଙ୍ଗେ ସଙ୍ଗେ ଦେଖୁନ୍ ଆଜ୍ଞା, ଆମର ପଡ଼ା ପାଟକିର ବି ଦୁଇ ଚାର୍ ଲୋକଟା ମୁଇଁ ଏବେ ଚେକ୍ କରୁଥିଲି ଯେ ବୁଆ, ପଇସା ମତେ 2-2000, 2-2000 ଲେଖା ପେଇଛେ, ବତରେ ପଡ଼ିଛେ ନା ଗୋ ବଇଲି ମୁଇଁ ଚେକ୍ କଲି ଆର୍ ବୁଆ, କେନ୍ତା ବଇଲା ଆଜ୍ଞା। ଦେଖୁନ୍, ବର୍ନି ଯିଆ କେଡ଼େ ସୁଖ, ତାପରେ ଗଲା ବିଭିନ୍ନ ପ୍ରକାର କାମ ମାନେ କରିପାରବେ ଆଜ୍ଞା। ଆର୍ ଜଣେ ଭାଇ ମତେ ହ୍ୱାଟ୍ସଅପ୍ ନେ ପଠେଇଛନ୍, ତାଙ୍କର ବି ଯେନ୍ଟା କି ପିଏମ୍ କିଷାନ ଇନଷ୍ଟଲମେଣ୍ଟ ଯେନ୍ଟା କି ତାଙ୍କର 2000 ଟଙ୍କା ଏବେ ତାଙ୍କର ଆକାଉଣ୍ଟକେ ଆସଲା। ସାଙ୍ଗେ ସାଙ୍ଗେ ମତେ ଏସଏମଏସ୍ କରି ପଠାଲେ, "ଦାଦା, ପଇସା, ପିଏମ୍ କିଷାନ ପଇସା ପଡ଼ିଗଲା, ଜଲଦି ଭିଡ଼ିଓ ବନା ହୋ" ବୋଲିକରି। ଆର୍ ମୁଇଁ ଆର୍ ଛାଡ଼ବା ଲୋକ୍ କେ ଆଜ୍ଞା, ଭିଡ଼ିଓ ବନେଇକରି ଆପଣକେ ସାଙ୍ଗେ ସାଙ୍ଗେ ଭିଡ଼ିଓ ପୋଷ୍ଟ କରିଦେବା ଲୋକ୍। ତ ଇଟା ଗୁଟେ ଗଲା, ଜାନି ପାରଲେ ଯେ ପିଏମ୍ କିଷାନ ପଇସା ଆସଲା ବୋଲି। ଏବେ ଆପଣ ପିଏମ୍ କିଷାନ ପଇସା ଯଦି ନେଇ ଆସବା ବୋଇଲେ ଆପଣ କେନ୍ତା କରି ଘରେ ବସିକରି ନିଜର ମୋବାଇଲ ନେ ଚେକ୍ କରବେ, ଆପଣକେ ପୁରା ପ୍ରୁଫ୍ ସହିତ ବତାବି ଆଜ୍ଞା। ସେଥିଲାଗି ଆପଣମାନେ ପହଲା କରି ଦେଖୁଛନ୍ ବୋଇଲେ ନିହାତି ଭାବରେ ଆଜ୍ଞା ଉନ୍ନା ଗୁଟେ ଦି କରି ହୁଲହୁଲି ଗୁଟେ ଠୁକ ହୋ। ମନେ ରଖୁନ୍ ଆଜ୍ଞା, ଆପଣକେ ସରକାର ଯେତେବେଲେ ପଇସାଟା ପଠଉଛନ୍, ଏବିସିଡି ଆଲଫା ବିଟା ହିସାବରେ ଆପଣମାନଙ୍କର ପଇସା ଆସିଯାଉଛେ, ଏଥିର୍ଲାଗି କିଛି ଟେନସନ୍ ନେବାର୍ ନାଇଁ ନା। ଆଜି ରାତି 10 ବଜା ଭିତରେ ଆମର୍ ଚାଷୀମାନେ ଯାହାକି 80% ଚାଷୀମାନଙ୍କର ଆକାଉଣ୍ଟକେ ଆସିଯିବା, ବାକି ଯେନ୍ 20% ଚାଷୀମାନେ ରହୁଛନ୍ ଆଜ୍ଞା, ଆସନ୍ତା କାଲି ଆପଣମାନେ ପଇସାଟା ପାଇବେ। ଇ କଥା ଗୁଟେ ମୁଇଁ ଆଗରୁ ବି ଆପଣକେ କହିଦଉଛେ ଆଜ୍ଞା। ଦେଖୁନ୍, ଯଦି ଆପଣର ପୋଷ୍ଟ ଅଫିସରେ ଖାତା ଅଛେ, ଆପଣମାନେ ଯାହାକି ମୋବାଇଲ ବ୍ୟାଙ୍କିଂ କରିଛନ୍ କିମ୍ବା ଆପଣ ଫୋନପେ ଯଦି କରିଛନ୍ ବୋଇଲେ ଆପଣ ଆରାମସେ ଚେକ୍ କରିଦିଅନ୍। ଯଦି ଆପଣ ଫୋନପେ ବି ନାଇଁ ନା, କିଛି ବି ନାଇଁ ନା ବୋଇଲେ ଆପଣ କାଁ କରବେ? ପୋଷ୍ଟ ଅଫିସରେ ଆପଣ କାଁ କରବେ? ଇ ଯେନ୍ ନମ୍ବରଟା ଆପଣ ଦେଖୁଛନ୍ ଆଜ୍ଞା, ମନେ ରଖନ୍, 9910223398। ଇ ନମ୍ବରକେ ଆପଣମାନେ କଲ୍ କରିଦିଅନ୍, ଯେନ୍ଟା କି ମିସ୍ କଲ୍ କରବେ। ଇଟା ହଉଛେ ଯେନ୍ଟା କି ଏବର ନୂଆ ନମ୍ବର ଏ। ଆଉ ଇ ନମ୍ବରରେ ଯେତେବେଲେ ମିସ୍ କଲ୍ କରୁଛନ୍ ବୋଇଲେ ଆପଣଙ୍କର ବାଲାନ୍ସଟା ଇନକ୍ୱାରି କରିପାରବେ, ଆଉ ସାଙ୍ଗେ ସାଙ୍ଗେ ଆପଣକେ ଏସଏମଏସ୍ ଆସବା। ମନେ ରଖୁନ୍ ଆଜ୍ଞା, 9910223398। ଇଟା ହଉଛେ ଯେନ୍ଟା କି ଟୋଲ ଫ୍ରି ନମ୍ବର। ଇ ନମ୍ବରକେ ଆପଣ କଲ୍ କରୁଛନ୍ ବୋଇଲେ ଆପଣ ପୋଷ୍ଟ ଅଫିସର ବାଲାନ୍ସଟା ଜାନିପାରବେ। ଯଦି ଆଜ୍ଞା ଆପଣଙ୍କର ଏସବିଆଇ ବ୍ୟାଙ୍କ ଆଉ ଏସବିଆଇ ବ୍ୟାଙ୍କରେ ଯଦି ଆପଣଙ୍କର ଖାତା ଅଛେ ବୋଇଲେ ଆଜ୍ଞା ଆପଣ ମିସ୍ କଲ୍ କରବା ଲାଗି ଆଉ ଗୁଟେ ଆପଣଙ୍କର ସୁବିଧା ଦିଆଯାଇଛେ। ନମ୍ବରଟା ମନେ ରଖୁନ୍ ଆଜ୍ଞା, ଏସବିଆଇ ବ୍ୟାଙ୍କ ବାଲା ନାହେଲେ ସ୍କ୍ରିନସଟ୍ ନେଇଯାଅନ୍, 92237, ଯେନ୍ଟା କି ଆପଣଙ୍କର ରହୁଛେ ପାଞ୍ଚଟା ଛଅ ଆଜ୍ଞା। ମନେ କର 9223376666, ଯେନ୍ଟା କି ପାଞ୍ଚଟା ଛଅ ଆପଣ ଲେଖବେ ଆଉ ନିଜର ମୋବାଇଲରେ ଯେନ୍ଟା କି ଏସଏମଏସ୍ କରିଦେଲେ ଆରାମସେ, ଯେନ୍ଟା କି ମିସ୍ କଲ୍ କରୁଛନ୍ ବୋଇଲେ ଆପଣଙ୍କର ବାଲାନ୍ସଟା ଆପଣ ନିଜେ ଜାନିପାରବେ ଆଜ୍ଞା। ଆପଣଙ୍କର ପଞ୍ଜାବ ନ୍ୟାସନାଲ ବ୍ୟାଙ୍କରେ ଯଦି ଆକାଉଣ୍ଟ ଖୋଲିଛନ୍ ବୋଇଲେ ତାର ନମ୍ବରଟା ମନେ ରଖନ୍, 1801802223। ଇଟା ହଉଛେ ଯେନ୍ଟା କି ଆପଣଙ୍କର ପଞ୍ଜାବ ନ୍ୟାସନାଲ ବ୍ୟାଙ୍କର ନମ୍ବର। ଇ ନମ୍ବରରେ ଆପଣ ମିସ୍ କଲ୍ କରି କରି ଜାନିପାରବେ। କିମ୍ବା ଆପଣ ବରୋଦା ବ୍ୟାଙ୍କରେ ଖାତା ଖୋଲିଛନ୍ ବୋଇଲେ ଆଜ୍ଞା ଦେଖନ୍, 846800411 ରହୁଛେ ଆଜ୍ଞା। ମନେ ରଖନ୍, ଫୋର୍ ଟାଇମ୍ 1 ରହୁଛେ। ଇ ନମ୍ବରକେ ଆପଣ ମିସ୍ କଲ୍ କରୁଛନ୍ ବୋଇଲେ ଆପଣ ବରୋଦା ବ୍ୟାଙ୍କର ବାଲାନ୍ସ ବି ଆପଣ ଜାନିପାରବେ ଆଜ୍ଞା। ଆଉ ଠିକ୍ ସେ ବୋଇଲେ ଆମେ ଯଦି ଦେଖମା ବୋଇଲେ ଆଉ ଗୁଟେ ବ୍ୟାଙ୍କ ଯେନ୍ଟା କି ଆପଣଙ୍କର ରହୁଛେ ୟୁନିୟନ ବ୍ୟାଙ୍କ। ଆଉ ୟୁନିୟନ ବ୍ୟାଙ୍କରେ ଯଦି ଖାତା ଖୋଲିଛନ୍ ବୋଇଲେ ଆପଣ ନମ୍ବରଟା ମନେ ରଖନ୍, ଯେନ୍ଟା କି ମିସ୍ କଲ୍ କରିକି ଜାନିପାରବେ, 09223008586। ଇଟା ହଉଛେ ଯେନ୍ଟା କି ଆପଣ ଟୋଲ ଫ୍ରି ନମ୍ବର। ଇ ନମ୍ବର ଆପଣ କଲ୍ କରି କରି ଯାହାକି ଜାନିପାରବେ ଆଜ୍ଞା। କିମ୍ବା ଆଉ ଗୁଟେ ନମ୍ବର ରହୁଛେ 1800, ଫୋର୍ ଟାଇମ୍ 2 ରହୁଛେ ଆଉ 44 ରହୁଛେ। ଇ ନମ୍ବରକେ ଆପଣ ମିସ୍ କଲ୍ କରୁଛନ୍ ବୋଇଲେ ବି ଜାନିପାରବେ। ଆଉ ଗୁଟେ ରହୁଛେ ଦେଖନ୍, ଯେନ୍ଟା କି ଆପଣଙ୍କର ଆଉ ଗୁଟେ ବ୍ୟାଙ୍କ ଆମେ ଜାନମା, ଯେନ୍ଟା କି ମିସ୍ କଲ୍ ଆଲର୍ଟ ମାଧ୍ୟମରେ ଆପଣ ଜାନିପାରବେ। ଯଦି ଆପଣମାନେ ଉତ୍କଳ ଗ୍ରାମୀଣ ବ୍ୟାଙ୍କରେ ଖାତା ଖୁଲୁଛନ୍ ବୋଲେ 8744820666, ଇଟା ହଉଛେ ଯେନ୍ଟା କି ଉତ୍କଳ ଗ୍ରାମୀଣ ବ୍ୟାଙ୍କରେ ଯଦି ଆପଣ ଖାତା ଖୁଲୁଛନ୍ ବୋଲେ ସେନେ ଆପଣମାନେ କଲ୍ କରି କରି ଯାହାକି ବାଲାନ୍ସଟା ଚେକ୍ କରିପାରବେ। ତାପରେ ମନେ ରଖୁନ୍, ଉତ୍କଳ ଗ୍ରାମୀଣ ବ୍ୟାଙ୍କ ଯେତେ ବି ଆମର ଚାଷୀମାନେ ଅଛନ୍, ସେମାନେ ଆଜି ପଇସା ବହୁତ ନାଇଁ ପାଉନ୍ ଆଜ୍ଞା, କାଲକେ ଏକା ଆପଣମାନେ ପଇସା ପାଇବେ। ତ ଆଉ ଗୁଟେ ରହିଛେ ଦେଖୁନ୍, ଆମର ୟୁକୋ ବ୍ୟାଙ୍କର ନମ୍ବର ହଉଛେ ଯେନ୍ଟା ମିସ୍ କଲ୍ କରିକି ଆପଣ ଜାନିପାରବେ, 09278792787। ଇଟା ହଉଛେ ଯେନ୍ଟା କି ଆପଣଙ୍କର ୟୁକୋ ବ୍ୟାଙ୍କର ନମ୍ବର। ଇ ନମ୍ବରରେ ଆପଣ କଲ୍ କରି କରି ଯାହାକି ଆପଣ ଯାଇ ଆପଣଙ୍କର ଜାନିପାରବେ। ଆଶା କରୁଛେ ଆଜ୍ଞା, ଆପଣମାନକେ ଭିଡ଼ିଓଟା ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ମତାମତ ନିହାତି ଜଣାବେ ଆଜ୍ଞା। କିନ୍ତୁ ଗୁଟେ କଥା ଆପଣକେ ମୁଇଁ କହି ରଖୁଛେ ଭିଡ଼ିଓ ମାଧ୍ୟମରେ, ଆପଣକେ ଆଜି ରାତିର୍ 10ଟା ଭିତରେ ଆପଣଙ୍କର ଯାହାକି କେବଳ 80% ଚାଷୀମାନେ ପଇସା ପାଇବେ। ବାକି ଯେନ୍ ଚାଷୀମାନେ ରହୁଛନ୍, ଆସନ୍ତାକାଲି 10ଟା ସୁଦ୍ଧା ଆପଣମାନଙ୍କର ଆକାଉଣ୍ଟରେ 2000 ଟଙ୍କା ଲେଖା ମୋଦି ସରକାର ପଠାବେ ଆଜ୍ଞା। ଏ କଥା ଗୁଟେ ମନେ ରଖିଥନ୍ ଆଜ୍ଞା। ସେଥିଲାଗି ଏପଟେ କହୁଛେ ଆଜ୍ଞା, ପହଲା କରି ଦେଖୁଛନ୍ ବୋଲେ ନିହାତି ଭାବରେ ଆମ ଚ୍ୟାନେଲକେ ସବସ୍କ୍ରାଇବ୍ କରୁଥିବେ। ସବୁବେଲେ ସଠିକ୍ ଖବର ହିଁ ଆପଣମାନେ ଆମ ଚ୍ୟାନେଲ ମାଧ୍ୟମରେ ଦେଖବାର୍ ଲାଗି ପାଇପାରବେ।